ବଜରଙ୍ଗବାଲି। ସାଙ୍ଗମାନେ, କେନ୍ତା, ଭଲ୍ ଅଛ କେଁ? ମୁଇଁ ତ ଭୁବନେଶ୍ୱର ଯାଉଛେଁ ବୁଲି ଏରୋପ୍ଲେନ୍ରେ। ମତେ ଗୁଟେ ଜିନିଷ୍ ପସନ୍ଦ ସାଙ୍ଗମାନେ, ମୁଇଁ ଟ୍ରେନ୍ ବୁକେ କି ଏରୋପ୍ଲେନ୍, ମୋକେ ତରାତି ନାଇଁ ବସଲେ ମତେ ଭଲ୍ ନାଇଁ ଲାଗେ। କାଁ କରି ବୋଇଲେ ମୁଇଁ ତରାନେ ବସଲେ ଟିକେ ସିନ୍ ଦେଖବାର୍ ଲାଗି, ଟିକେ ପ୍ରାକୃତିକ୍ ସିନ୍ ଦେଖବାର୍ ଲାଗି ଟିକେ ଭଲ୍ ଲାଗ୍ସି। ହେଥିର୍ ଲାଗି ମୁଇଁ ଟ୍ରେନ୍ ବୁକେ କି ଏରୋପ୍ଲେନ୍, ମୁଇଁ ସାଇଡ଼୍ନେ ଯେନ୍ତା କରି ବି ବସବାର୍ ଲାଗି ଚେଷ୍ଟା କରସି। ଭଲ୍ ଜିନିଷ୍ ଦେଖବାକେ ମିଲଲେ ଭିଡ଼ିଓ ଫିଡ଼ିଓ କରବାର୍ ଲାଗି ଭଲ୍ ଲାଗ୍ସି। ତ ଆକାଶନୁ କେନ୍ତା ଦିଶସି, ତ ସେଥିର୍ ଲାଗି ଗୁଟେ ଇଟା ତରାନେ ଥାଇକରି ଇଟା ଭିଡ଼ିଓ ଟିକେ କରି ଦେଖୁଛେଁ ଇଟା। ଦୂରନୁ ପୁରା ତ ତଲକେ ଦେଖଲେ ପୁରା ଛୋଟ୍ ଛୋଟ୍ ଦିଶୁଛେ ସବୁ କିଛି। ବଢ଼ିଆ ଲାଗୁଛେ ଏରୋପ୍ଲେନ୍ ବୁକବାତି। ଏକ ନମ୍ବର ପୁରା। ଦୂରନୁ କେନ୍ତା ଦିଶୁଛେ ତଲକେ। ତଲୁନୁ ଉପରକେ ଦେଖଲେ ତ ଏରୋପ୍ଲେନ୍ ଛୋଟ୍ ବାଗିର୍ ଲାଗ୍ସି। ଉପରୁ ତଲକେ ଦେଖଲେ ଘର୍ ମାନେ ଆମକେ ଲାଗ୍ସି ଛୋଟ୍ ଛୋଟ୍। ବାଃ। ଭାଇ, ଯେତେବେଲେ ମେଘ ଗୁଟେ ଯେନ୍ତା ବେଲେ ସାମ୍ନାକେ ଆସିଯାଏସି, ତ ପୁରା ନିକେ ଏନ୍ତା ପୁରା ଅନ୍ଧାର୍ ହେଇଯାଏସି, ମେଘ ଢାବି ହେଲେ। ଆର୍ ମେଘ ଯଦି କ୍ଲିୟର୍ ଥିଲେ କିଛି ନାଇଁ। ଏକ୍ଚୁଆଲି ଉପରେ ବର୍ଷା ଟିକେ ଟିକେ ଝିପିର୍ ଝିପିର୍ ହଉଛେ, ଯେନ୍ତା କି କାଞ୍ଚରେ ପୁରା ପାଣି ଲାଗଲା ଭଲିଆ ଦିଶୁଛେ, ଦେଖୁଛ କି ନି? ଗୁଟେ ଭାଇ ତ ପୁରା ପଚରେଇଥିଲେ, ବାଃ, ଏରୋପ୍ଲେନ୍ ବୁକି ଯାଏସୁ ବୋ ତୁଇ ଇଆଡ଼େ ସିଆଡ଼େ, ଭିଡ଼ିଓ ଟିକେ ବନାବୁ ଆର୍ ଦେଖାବୁ ତ ଉପରୁ କେନ୍ତା ଦିଶସି ଯେ ତଲକେ, ବଏଲା ଗୁଟେ ଲୋକ୍। କାଣା ଭାଇ, ଏକ୍ଚୁଆଲି ତାର୍ ଲାଗି, ସେ ଭାଇ ଲାଗି ବି ଆଜି ଦେଖିପାରବେ ଯେ ଆକାଶରୁ କେନ୍ତା ଦିଶସି ତଲକେ। ଇଟା ପହଞ୍ଚିଲୁ ଭୁବନେଶ୍ୱର, ଇଟା ଏୟାରପୋର୍ଟ ପାଖକେ ଆସିଗଲୁନ ଆମେ ଇଟା। ଆରୁ ଟିକେ ପରେ ପହଞ୍ଚିମୁ। ଇଟା ଏକ୍ଚୁଆଲି ଭାଇ, ଆମେ ତ ମାଟିନେ ଚାଲଲୁ, ପାନିନେ ଚାଲଲୁ, ଇଟା ଗୁଟେ ବାକି ଥିଲା ଆକାଶତି ଚାଲବାର୍, ଆକାଶତି ଉଡ଼ବାର୍। ତ ଇଟା ଦେଖ, ଇଟା ତଲେ କେଟା ଆସିଗଲା ଇଟା। ଏନେ ଉତରିବା। ଏନୁ ଉତରିଲା ପରେ ବସ୍ ଲାଗ୍ବା, ବସ୍ରେ ଆମକୁ ନେଇକରି ଯିବେ, ଛାଡ଼ିଦେବେ ବାହାରେ। ତାରପରେ ଆମେ ପ୍ଲାଟଫର୍ମକେ ଯାଇପାରମା। ଇଟା ପହଞ୍ଚିଲୁ, ଇଟା ଏନେ ତାନିକେ ଛାଡ଼ିଦେଲେ। ଇଟା ଆମର୍ ପ୍ଲାଟଫର୍ମ, ଇଟା ଏୟାରପୋର୍ଟର ପ୍ଲାଟଫର୍ମ ଇଟା। ଇଟା ଦେଖୁଛ କି ନି, ଆମର୍ ଲୋକମାନେ ଏନେ ଭିଡ଼ିଓ ଫିଡ଼ିଓ ବନଉଛନ୍। ଏଟା ମହାଦେବ ମାଲିଆ ଜଗନ୍ନାଥ। ଏଟା ପହଞ୍ଚିଲୁ ଭାଇ, ଏଟା ଘର୍ ଭିତରେ ଏଟା ଅଛୁ, ଘର୍ ଗୁଟେ ପାଇଲୁ ଏଟା। ଇନେ ଆମେ ଇନେ ରହେମା ଏଟା ରାତ୍ ଗୁଟେ, ତାରପରେ ମନ୍ଦିର୍ ଦର୍ଶନ ଦେମା। ମନ୍ଦିର୍ ଦର୍ଶନ କଲା ପରେ ଚାଲମା ସମୁଦ୍ର ତରା ବୁଲି। ସମୁଦ୍ର ତରା ବୁଲମା, କାଁ କର୍ମା, ଖାଇବା ଟିକେ ଖାଏମା। ତାରପରେ ଲିଙ୍ଗରାଜ ମନ୍ଦିର୍ ଟିକେ ଦର୍ଶନ କର୍ମା। ଆମେ ତ ତୀର୍ଥ ସ୍ଥାନରେ ଆସିଛୁଁ, ବାସ୍ ମନ ଖୁସି କରବାର୍ ଲାଗି। ଆର୍ ଦେଖୁଛ କି ନି, ଓଟ୍ ମାନେ ଏ ଦେ, ଏଟା ଗୁଟେ ଆମର୍ ମହାଦେବ ଭାଇ ଭିଡ଼ିଓ ବନଉଛେ, ଫଟୋ ଘିଚୁଛେ। ହଁ, ଚିହ୍ନା ଗୁଟେ ତ ରଖବାକେ ପଡ଼ସି। ଆଗେ ଆମେ ଯେନ୍ତା ମେମୋରିରେ ଅପଲୋଡ଼ କରୁଥିଲୁ, ଏବେ ତ ନିଜର୍ ଇଣ୍ଟରନେଟ୍ ନିଜେ ନିଜେ ଖୁଲିକି ରଖିଛୁଁ, ତ ସେନେ ଆମେ ରଖିଥିସୁଁ, ଅପଲୋଡ଼ କରିକି ରଖିଦେଇଥିସୁଁ ଆମେ ମାନେ। ଏଟା ଦେଖ, ଏଟା ସମୁଦ୍ର ତରାତି, ଏଟା ଆମର ମାଲିଆ ବାଘ। ଏଟା ଆମର ସବୁ ସାଧୁ ସନ୍ତ ଲୋକମାନେ ଏଟା। ଆର୍ ସେଟା ମାନେ ତ ଦେଖୁଛ, ପାନ୍ ଖାଉଛ ସେପଟ ସାଇଡ଼୍ ଲୋକ୍। ଏଟା ଆସିଲୁ ଆମେ ଆମର ମଠ, ଯେନ୍ଟା କି ଶଙ୍କରାଚାର୍ଯ୍ୟ ମଠ। ଏନେ ବହି ପତର୍ ମାନେ ଭଲ୍ ଭଲ୍ଟା ମିଲସି, କିଛି ଶିଖବାର୍ ଲାଗି, କିଛି ଜାନବାର୍ ଲାଗି। ତ ଆମେ ଏନେକେ ବହି ପତର୍ କିଛି ଘିନି ନେସୁଁ। ଆରୁ ଫେର୍ ଲିଙ୍ଗରାଜ ମନ୍ଦିର୍ ଆଡ଼େ ଟିକେ ଚାଲସୁଁ ବୁଲି। ଭଗବାନଙ୍କର୍ କୃପାରୁ ମୁଇଁ ଆଜାଦ୍ ନେ ବୁଲି ପାରୁଛେଁ ଭାଇମାନେ, କୌଣସି ଚିନ୍ତା ନାଇଁ ମତେ। ଲୋକମାନେ ଏଟା ଲାଇନ୍ ଲାଗିଛନ୍, ଏଟା ଲିଙ୍ଗରାଜ ମନ୍ଦିର୍ ଥି ଲାଇନ୍ ଲାଗିଛନ୍। ଇଟା ହଉଛେ ପୁରୀ ଜଗନ୍ନାଥ ମନ୍ଦିର୍। ମନ୍ଦିର୍ରେ ତ ଫଟୋ ଘିଚବା ମନା, ଆମେ ଦୂରୁ ଦୂରୁ ଏକା ଫଟୋ ଘିଚି ପକାସୁଁ। ଆଉ ସାଙ୍ଗମାନେ, ଭଲ୍ ଲାଗଲେ ଲାଇକ୍ ଗୁଟେ କରବ ହେଁ।